ହ୍ୟାଲୋ ଫ୍ରେଣ୍ଡସ୍, ହାଏ, ସ୍ୱାଗତ ଜଣାଉଛେ ଆପଣମାନଙ୍କୁ ଆମର ୱେଷ୍ଟର୍ଣ୍ଣ ଓଡ଼ିଶା ଭିଲେଜ୍ କିଚେନ୍‌କେ। ଆଉ ଆଜି ଆମେ ଗୁଟେ ବନାମା ପଖାଲ ସାଙ୍ଗେ ଖାଉଥିବାର ଗୁଟେ ବଢ଼ିଆ ଚଟନି, ଟମାଟୋ ଚଟନି, ଟମାଟୋ ଭର୍ତ୍ତା, ଯେନ୍ଟାକି 2 ମିନିଟ୍ ଭିତରେ ରେଡ଼ି ହେଇଯାଇସି ଆଉ ବହୁତ ଇଜି ଆଉ ଖାଇବାର୍ ଲାଗି ବି ବହୁତ ହିଁ ଟେଷ୍ଟ ଲାଗ୍ସି। ତ ଦେଖୁନ୍ କେତେ ବଢ଼ିଆ ହେଇଛେ। ତ ଚାଲୁନ୍ ଫିର୍ ଷ୍ଟାର୍ଟ କର୍ମା ଟମାଟୋ ଭର୍ତ୍ତା। ଟମାଟୋ ଭଜା କରବାର୍ ଲାଗି ଦେଖୁନ୍, ଇଟା ଟମାଟୋ ଦୁଇଟା ଚାର୍ ଫାଲ୍ କରି କାଟିନେମା ଗୁଟେ ଟମାଟୋକେ, ଆଉ ଶୁଖା ମରିଚ ଚାରିଟାରୁ ପାଞ୍ଚଟା, ଆଉ ରସୁଣ। ତ ଏସବୁକେ ଭାଜି ନେମା ଲାଲ୍ ହେବାର୍ ଯାକେ। ତ ବହୁତ କମ୍ ସମୟ ଭିତରେ ବନିକରି ରେଡ଼ି ହେଇଯାଉଛି। ଆପଣମାନେ ବି ନିହାତି ଥରେ ଟ୍ରାଏ କରିବେ। ଆଉ ଦେଖୁନ୍, ଇନ ଟମାଟୋ ଭଜା ରେଡ଼ି ହେଇଗଲାନ। ନୁନ୍‌ଟା ଇନ ନେଇ ଦେବା, ଯେତେବେଲେ ଚଟକିମା ହେତେବେଲେ ଦେମା। ତ ଏବେ ଗ୍ୟାସ୍‌ଟା ଅଫ୍ କରିନେମା ଆଉ ଇ ଟମାଟୋ ଭଜାକେ ଥଣ୍ଡା ହେବା ଲାଗି ମିନିଟେ ଛାଡ଼ିଦେମା। ଆଉ ଏବେ ସବୁ ଥଣ୍ଡା ହେଇଗଲାନ, ଏଟାକେ ଅଲଗେଇ ନେମା। ଆଉ ଦେଖୁନ୍, ଟମାଟୋ ଭର୍ତ୍ତା କରବାର୍ ଲାଗି ଇନ ଖାଲି ଗିନାଟେ ନେମା ଆଉ ଇନ ଦେମା ସ୍ୱାଦ ଅନୁସାରେ ନୁନ୍, ଭଜା ହେଇଥିବା ମରିଚ, ଭଜା ହେଇଥିବା ରସୁଣ ଆଉ ଟମାଟୋ, ଏସବୁକେ ଚଟକି ନେମା। ଆଉ ଦେଖୁନ୍, ଇ ସବୁ ଚଟକି ସାରିଲା ପରେ ଆମର ଟମାଟୋ ଭର୍ତ୍ତା ରେଡ଼ି ହେଇଗଲାନ। ଆଉ ଦେଖୁନ୍ କେତେ ବଢ଼ିଆ ଦିଶୁଛେ। ଆଉ ଏଟା ଖାଇବାର୍ ଲାଗି ବି ବହୁତ ହି ଟେଷ୍ଟ ଲାଗ୍ସି ଆଉ ବହୁତ କମ୍ ସମୟ ଭିତରେ ବନିକରି ରେଡ଼ି ହେଇଯାଇସି। ପଖାଲ ଭାତ ସାଙ୍ଗେ ଖାଇବାର୍ ଲାଗି ଏଟା ବହୁତ ହି ଭଲ୍ ଲାଗ୍ସି। ଆପଣମାନେ ଚାହିଁଲେ ଇନ ଧନିଆ ପତ୍ରଟା ବି ଦେଇପାରବେ। ତ ରହୁଛେଁ ଫ୍ରେଣ୍ଡସ୍, ଆଜିର୍ ରେସିପିଟା ଆପଣମାନଙ୍କୁ କେନ୍ତା ଲାଗଲା, ଆଜିର୍ ଟମାଟୋ ଭର୍ତ୍ତା? ଯଦି ଭଲ୍ ଲାଗିଥିବା, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ନାଇଁ ଭୁଲବେ। ତ ଦେଖା ହେବା କାଲିର ଗୁଟେ ନେକ୍ସଟ ଭିଡ଼ିଓରେ ନୂଆ ରେସିପି ସାଙ୍ଗେ।